ଜୁହାର, ମୁଇଁ ହେଉଛେଁ ମୁକେଶ ରାଜପୁତ। ଆଉ ଜାଣିପାରୁଥିବେ, ମତେ ବି ଟିକେ ଭଲ୍ ନାଇଁ ଲାଗ୍ବାର୍, 3 ଦିନ ଓସ୍ ନିନ୍ଦ୍ରା। ଆଉ ଇ ଯେନ୍ ଡକାୟତି ଚାଲିଛେ ତ ପୁରା ମୁଡ୍ ଖରାପ। ଆଉ ଏବେ ଗୁଟେ ଜଷ୍ଟ କଲ୍ ରେକର୍ଡିଂଟା ଆଇଛେ, ତ ଗୁଟେ ଦାଦା ଗୁଟେ ଇନଫରମେସନ୍ ଦଉଛନ୍, ମାନେ କହୁଛନ୍ ଯେ କି ବୃନ୍ଦାବାହାଲରେ ଗୁଟେ ଗାଡ଼ି ଉତରିଛନ୍, ପିସ୍ତଲ ମାନେ ଧରିଛନ୍ ସେମାନେ। ତ କଲ୍ ରେକର୍ଡିଂଟା ଶୁନି ପକାହ, ଆଉ ଇ କଲ୍ ରେକର୍ଡିଂକେ ଯେତ୍କି ପାରୁଛ ପୁରା ସେତ୍କି ସେୟାର କର ଇ ଭିଡିଓଟାକେ, ଯେନ୍ତା କି ସବକର୍ ପାଖେ ଇ ଭିଡିଓଟା ପହଞ୍ଚିବାକେ ପଡ଼ବା। ତ ଚାଲୁନ୍, କଲ୍ ରେକର୍ଡିଂଟା ଶୁନି ପକାବା। ହ୍ୟାଲୋ। ହଁ। ଆଜି ଯେନ୍ ପାର୍ଟି ଉତରିଛନ୍, ବୃନ୍ଦାବାହାଲ ଲଗେ ଏବେ ଗାଡ଼ି ଅଛେ, ବିରାଟ ଖତରନାକ ପାର୍ଟି ବୋଲତେ। କୁହ। 13 ଜଣକେ ବୋଲେରୋ ଆସିକରି, ବିନା ନମ୍ବର ପ୍ଲେଟ୍ ବୋଲେରୋ, ଏନେ ରଖିକରି କେନୁ ଉତରିଥିଲେ କେଁ ଲଗେ, କପୁର ନା, ହଁ? କପୁର ନାଇଁ କେନ୍ତି ବୋଲଛେ, ସେ କେବେ ବି ଜାନି ଦେଖିତେ। ଆଜି ବାବୁ, ମୁଇଁ ଦେଖିଛେ ବାବୁ, 1 ଫୁଟବା ସବୁ ବନ୍ଧୁକ ପିସ୍ତଲ ଧରିଛନ୍ ଏଡେ ବୁଆ, ଆଜିର୍ ପଟେ ଦେଖ ହୁସିଆର କରିବା ସବୁ ବାଟ, ମାତ୍ର ମକେ କିଛି ନି କରି, ସବୁ ଯେ ଆସିଲି ବୃନ୍ଦାବାହାଲ ଯେ। ମୁଇଁ ଦେଖି ତ ଦଲଦଲି ଗଲି ନା, ଯେନ୍ତା ପାର୍ଟି ହେଇଛେ, ବୋଲତେ ମୁହଁ ମାନେ ଟିକେ, ତାଙ୍କର ମୁହଁ ମାନେ ଖୋଲା ନି ନା, ସବୁ ଡାବିଛନ୍। 7 ବଜେ। ହଏ, 7 ବଜେ କେ। ହଁ। ହଏ, ବୃନ୍ଦାବାହାଲ ଡୁଙ୍ଗରି ନେ ଗାଡ଼ି ଅଛେ। ମାମୁ, ବୃନ୍ଦାବାହାଲ। ପୋଲିସ ଫୋନ କର ତମର ସେଠି ବାବୁ, ସେଠି ବାବୁ ତ ଆମର ପ୍ରୋଟେକ୍ସନ ନାଇଁ ନା। ଆମର ଦଶପୁର, ଚିଚିଆ, ପଞ୍ଜିଆ, ହଳଦୀ, ଇ ପତେ ଆମର ପ୍ରୋଟେକ୍ସନ ଅଛେ। ଆର୍ ଆପଣଙ୍କ ଏରିଆ ଆମର ପ୍ରୋଟେକ୍ସନ ନାଇଁ ନା, କେନ୍ତା କରି ଆମେ ଯିମୁ? ଏଟା ଆପଣ ମାନେ ଗାଁ ଗାଁରେ ଜଗନ୍ ନାଇଁ, ଏଟା ତ ସତ୍ କଥା ହେ ନା, ଆମେ ଖଣ୍ଡେ ନାଇଁ କହେବାର୍, ଏଇଟା ହଉଛେ ବଡ଼ ପାର୍ଟି ହେ। ଆର୍ ଟିକେ ହୁସିଆର ହିଅନ୍। ଏବେ କାଁ ଯଦି ଆମରଟା ମାଓ ଏରିଆ କି ନି? ସେଥିର୍ ଲାଗି ସେମାନକେ ଏସପି ଅର୍ଡର ନି ଦେବାର୍ ଜଗବାର୍ ଲାଗି। ହଏ। ତ ହେଥିର୍ ଲାଗି ଆପଣ ମାନେ ହିଁ ଆପଣଙ୍କର ଗାଁର ସୁରକ୍ଷା, ଆର୍ ଆମେ ନି ଦେଇପାରୁ, ଆମର ଅର୍ଡର ନି ନା ଲାଗେ। ହେଥିର୍ ଲାଗି ଟିକେ ସବୁ ଟିକେ ଅଧିକା ସତର୍କ ହେବାର୍ ପଡବା। ଏନେ ମକେ ଭଲ୍ ନି ଲାଗବାର୍ ଭାଇ, ଯେନ୍ତା ଲାଗି ଯାଉଛେ ଯେ କହ। ମୁଇଁ ଆଜ୍ 12 ବଜେ ଶୋଇସି ନା, 12 ବଜେ ଉଠସି। ହଏ, ସବକେ ଜଣେଇ ଦଉଛେଁ ହେଥିର୍ ଲାଗି। ଖତରନାକ ପାର୍ଟି ଉତରିଛନ୍ ତ ଲାଗି ବୋଲ। ଖତରନାକ ପାର୍ଟି ହେ ବୋଲଛେ ବା, କପୁର ମାଲି ଆସେ ବି ଚାହେ ହେନ୍ତା ଫନ୍ଦିଟା ନେଇସେ। କପୁର କି ବାକି ଲୋକ ପୁରା ଫନ୍ଦି ନେଇସେ କପୁର। ସବୁ ବନ୍ଧୁକ ଧରିଛନ୍? ହଁ, ସବକର୍ ହାତେ ପିସ୍ତଲ ଆର୍ ବନ୍ଧୁକ ଅଛେ ବୋଲଛେ। ବଡ଼ ପାର୍ଟି ହେ ମାମୁ ଇଟା, ଏ ପାର୍ଟି। ଦେଖ ଭାଇ, ଟିକେ ହୁସିଆର ହେ। ହଁ, ହଁ। ହଁ।